କାହା ପ୍ରତି ଈର୍ଷା, ଦ୍ୱେଷ ଏବଂ ପ୍ରତିଶୋଧ ଭାବ ରଖନ୍ତୁ ନାହିଁ। ଭଗବାନ ସ୍ୱୟଂ ତୁମକୁ ରକ୍ଷା କରିବେ। ମୋର୍ ଚ୍ୟାନେଲ୍‌କେ ଖୁଲବେ, ଦେଖବେ ଏନେ ସବସ୍କ୍ରାଇବ୍ ଲେଖା ହେଇଥିବା, ତାକେ ଦବେଇ ଦେବେ। ସାଇଡ୍‌ରେ ବେଲ୍ ଘଣ୍ଟି ଚିହ୍ନଟେ ଥିବା, ତାକେ ବାହାର କରବେ ଆର୍ ଅଲ୍‌କେ ଚିପି ଦେବେ ବୋଇଲେ ମୋର୍ ସବୁ ନୋଟିଫିକେସନ୍ ଆପଣଙ୍କ ପାଖେ ପହଞ୍ଚିଯିବା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ ମାନକୁ ମୋର୍ ନମସ୍କାର, ସାନ ମାନକୁ ମୋର୍ ସ୍ନେହ। ବହୁତ ଲୋକ୍ ମୋର୍ ଦେଖୁଛନ୍, ସବସ୍କ୍ରାଇବର ମାନକୁ, ସବୁ ସବସ୍କ୍ରାଇବର ମାନକୁ ମୋର୍ ବହୁତ ବହୁତ ଧନ୍ୟବାଦ। ନୂଆ ସବସ୍କ୍ରାଇବର ମାନକୁ ବି। ଯେନ୍ତା କି କାଲିର୍ ରେସିପିଟା ଆପଣମାନେ ଦେଖିଥିବେ, କେନ୍ତା ଲାଗଲା କମେଣ୍ଟ କରବେ। କମେଣ୍ଟ ତ କରସନ୍ ଯେ, ଆପଣମାନେ ସିଓର ଟ୍ରାଏଲ୍ କରବେ, କେନ୍ତା ହେଲା କାଣା ନାଇଁ କହେବେ ମତେ। ଆଜି ସକାଳୁ ଉଠିକିନା ଇଏ ତ ଅଫିସ୍ ଗଲେ ନ, ତାରପରେ ଅଫିସ୍ ଗଲା ତକ୍ ବହୁତ ଟିକେ ଘିଚା ଟନା ପଡ଼ସି କାମ ଧାମ, ଏଥିର୍ ଲାଗି ମୁଇଁ ଆପଣଙ୍କ ସାଙ୍ଗେ କଥା ହେଇ ନାଇଁ ପାରିଲି। ସକାଳୁ ମୁଇଁ ସବୁ ସାରିଲି ମୋର୍ ନିଜର କାମ, ଆଉ ଏଟା ଟିଫିନ୍ ଖାଇବାର୍ ଲାଗି ବସିଛେଁ। ଆଜି ଟିଫିନ୍ ହେଇଛେ ଚୁଡ଼ା ସନ୍ତୁଲା। ଦେଖୁନ୍, ଏ ଚୁଡ଼ା ସନ୍ତୁଲା କରାହେଇଛେ, ସନ୍ତୁଳା। ଆଉ ଏଟା ଖାଏମା ଆଜି। ଆଉ କାଣା ରେସିପି ଫେର୍ ମୁଇଁ ଆଜି ଦେଖାବି କି କାଣା ରନ୍ଧା ହେବା, କିଛି କଥା ନାଇଁ ହୋ। ଯଦି କାଣା ଆସ୍ବା ଦେଖାବି ମୁଇଁ ଆପଣଙ୍କୁ ସିଓର ରେସିପି। ଯେନ୍ଟା ଆଉ କାଲି ରାତି ଯେନ୍ ଗୁଟେ ରେସିପି କରାହେଇଛେ ପନିର ଉପରେ, ହେଟା ତ ଦେଖାବି ସିଓର ଆପଣଙ୍କୁ ଦେଖାବି କହିଥିଲି, ହେଟା କାଲି ରାତି କରାହେଲା, ହେ ରେସିପି ଦେଖାବି। ଆପଣମାନେ ଘରେ ସିଓର ଟ୍ରାଏଲ୍ କରବେ, ବହୁତ ଇଜି ହେ, ବହୁତ ଜଲ୍ଦି ବି କରିପାରବେ। ଖାଲି ସାମାନ ରେଡ଼ି କରବାରଟା ଟାଇମ୍ ହେ। ଠିକ୍ ଅଛେ, ମୁଇଁ ଟିକେ ଖାଇ ଖୁଆ ଦେସି, ଫେର୍ ଆପଣଙ୍କ ସାଙ୍ଗେ କଥା ହେବି। ଚାଲୁନ୍ ଛତି ଭଜା କର୍ମା। ଛତିକେ ପହଲା ବାଛିକିରି ଭଲସେ ଧୁଇଦେମା, ହଲ୍ଦି ପାଏନ୍ ଥି ପକେଇକିନା ଚିପି ଦେମା। ସେଥିରେ ଆମେ ଆଳୁ କାଟିଦେମା, ପିଆଜ ଦେଇଦେମା, ଧନିଆ ପତ୍ର, କଞ୍ଚା ମିର୍ଚା ସବୁକେ ସେଥିରେ ଦେଇଦେମା, ବେସନ୍ ଟିକେ ଦେଇଦେମା, ହଲ୍ଦି ଦେମା। ଦେଖୁନ୍, ସବୁକେ ଗୁଲାମା। ଟିକେ ମିର୍ଚା ଗୁଣ୍ଡ ବି ଦେମା, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ, ରସୁଣ ବି ଟିକେ ପକେଇଦେମା, ଆଉ ତାକେ ଭଲସେ ମିଶେଇଦେମା। ଦେଖୁନ୍, ଭଲସେ ଗୁଲେଇଦେମା। ଟିକେ ଆଉ ଯେତେ ଲାଗ୍ବା ବୋଲେ ଆଉ ଟିକେ ବେସନ୍ କି ଆରାରୁଟ୍ ଯେନ୍ଟା ହେଲେ ବି ଆପଣ ଦେଇପାରବେ, ଦୁଇଟା ମିଶେଇକିନା ଦେଇଦେବେ। ଆଉ ଚାଉଳ ଗୁଣ୍ଡ ଦେଲେ ବି ଭଲ୍ ହେସି, ଚାଉଳ ଗୁଣ୍ଡରେ ବି ଆପଣମାନେ ଗୁଲେଇକିରି ଭାଜି ପାରବେ। ମୁଇଁ ବେସନ୍ ଆଉ ଆରାରୁଟ୍ ମିଶେଇକି ଦେଇଛେଁ। ଦେଖୁନ୍, ଛତି ଭଜା ଗୁଲାଲା ପରେ ତାବାଥି ତେଲ ଦେଇଦେମା। ଆଉ ଛତିକେ ଗୋଲ୍ ଗୋଲ୍ କରି ଏନ୍ତା ପକେଇଦେମା। ଏଥିରେ ବହୁତ ଲୋକ୍ କରଡ଼ି ବି ଦେସନ୍। ମୋର୍ ଶାଶୁ କରଡ଼ି ଦେଲେ ଭଲ୍ ପାଏସନ୍। କରଡ଼ି ଆଉ ନାଇଁ ପକେଇନ, ସାଧା ଏନ୍ତା ଭଜା ହେଇଛେ। ଦେଖୁନ୍, ସବୁକେ ଦେଇଦେମା ଆଉ ତେଲକେ ଟିକେ ଫେଲେଇ ଦେମା, ଲାଲ୍ ଲାଲ୍ ହେଲେ ସବୁକେ ଉଲ୍ଟେଇ ଦେମା। ଦେଖୁନ୍, ଚେପି ଚେପିକିରି କମ୍ ନିଆଁରେ କରବେ, କାଏଁ ଯେ କି ସିଝବା ଛତିଟା, ଦବେଇ ଦବେଇକିରି କମ୍ ନିଆଁଥି କରବେ। ଦେଖୁନ୍, କେତେ ସୁନ୍ଦର ଲାଲ୍ ଲାଲ୍ ହେଇଯାଇଛେ। ତେଲ ଲାଗ୍ବା ବୋଲେ ପଛକା ତେଲ ବି ଟିକେ ଆପଣମାନେ ଦେଇପାରବେ। ଦେଖୁନ୍, ଦୁଇ ଆଡ଼ୁ ପୁରା ଲାଲ୍ ଲାଲ୍ ହେଇଯାଇଛେ। ଚେପି ଚେପିକିରି, ଚେପି ଚେପିକି କମ୍ ନିଆଁରେ ଭାଜିଦେମା। ଆମର୍ ଛତି ଭଜା ରେଡ଼ି। ଚାଲୁନ୍, ମୁଇଁ ଯେନ୍ ବିନା ପିଆଜ ଲେସୁନ୍‌ର ପନିର୍ କହୁଥିଲି, କର୍ମା। ପହଲା ପନିର୍‌କେ କଢ଼େଇରେ ତେଲ ଦେଇକିନା ଭାଜିଦେମା ଟିକେ। ଆପଣ ଚାହିଁଲେ ବେଶୀ ବି ଭାଜି ପାରବେ, ନାଇଁ ଭାଜିଲେ ବି ଚଲବା। ମୁଇଁ ଟିକେ ଭାଜି ଦେଇଛେଁ, ମୋର୍ ଶାଶୁକେ ଭଜାଟା ପସନ୍ଦ ଆଏ, ହେଥିର୍ ଲାଗି। ହେଲେ ଏଇଟା କଞ୍ଚା ପକାଲେ ବି ହେସି। ଟିକେ ଟିକେ ଲାଲ୍ ଲାଲ୍ କରି ଭାଜିଦେମା। ଦେଖୁନ୍, ତାପରେ ଚାଲୁନ୍ ତାର୍ ମସଲା ରେଡ଼ି କର୍ମା। ସେଥିରେ ଦେଖୁନ୍, ମୁଇଁ ଗରମ ମସଲା ସବୁ ଦେଇଛେଁ, ଡାଲଚିନି, ଲବଙ୍ଗ, ଇଲାଚି, ଆଉ ସେଇଥି ଟମାଟୋ କାଟିଦେମା। ଏଟା ଗୁଣ୍ଡ କରିକି ଅଲଗା ରଖମା। ଏଇଟା ଅଲଗା ମସଲା ଏ। ଦେଖୁନ୍, ଏଟା ଟମାଟୋକେ କାଟିଦେମା ପହଲା ଗ୍ରାଇଣ୍ଡରରେ। ବେଶୀ ଟିକେ, ଯେନ୍ କେତେ କ୍ୱାଣ୍ଟିଟିର କରବେ, ସେଥିର ଅନୁସାରେ ଟମାଟୋ ନେବେ। ଆଉ କାଜୁ ପକାମା। ଏଇଟା ଆମେ ବିନା ପିଆଜ ରସୁଣର କରିଛୁଁ, ହେଥିର୍ ଲାଗି କାଜୁ ଦେଇଦେଲା ଦେଖୁନ୍, ଆଉ ଅଦା ଟିକେ ଦେଇଦେମା, ଆଉ ତାକେ ପେଷ୍ଟ କରିଦେମା। ଦେଖୁନ୍, ଆମର୍ ପେଷ୍ଟ ରେଡ଼ି। ଆଉ ଯେନ୍ ଗରମ ମସଲା ଆମେ ଗୁଣ୍ଡ କରିଥିଲା, ସେଇ ତେଲ ଯେନ୍ ଅଗଲିଥିଲା, ସେଥିରେ ତେଜ୍ ପତର୍ ଦେଇଦେମା, ଆଉ ସେ ଗୁଣ୍ଡକେ ପକେଇଦେମା। ଗୁଣ୍ଡକେ ପୁଡ଼ାବେ ନାଇଁ, ଦେଖୁଥିବେ, ତେଲଥି ଟିକେ କର୍ ସନ୍ତଲି ହେଇଯିବା, ଟିକେ କର୍ ଜଷ୍ଟ ଭାଜି ହେବା, ବେଶୀ ନାଇଁ। ଆଉ ସେଥିରେ ହଲ୍ଦି ଗୁଣ୍ଡ ଦେଇଦେମା, ଲଙ୍କା ଗୁଣ୍ଡ ଦେଇଦେମା। ହେଇ ତେଲଥି ଏକା ମସଲା ଯେନ୍ ଆମେ କୁଟିଥିଲା ଆଉ ଟମାଟୋ ଯେନ୍ ଆମେ ପିଉରି କରିଥିଲା, ହେଇଟାକେ ଦେଇଦେମା। ଆଉ ତାକେ ସନ୍ତଲିମା, ସେଥିରେ ଲୁଣ ଦେଇକିନା ଭାଜି ହେଲା ତକ୍ ଭାଜମା ସେଟାକେ। ଦେଖୁନ୍, ଢାପି ଦମା ଟିକେ, ସେଟା ଫୁଟି ଫୁଟିକିରି ଅଣ୍ଟିକିରି ଅଣ୍ଟି ଯିବା। ତାକେ ଦେଖୁନ୍, ଶୁଖି ଆଇଲାନ ମସଲା ଏଦେ, ଆଉ ତାକେ ଫେର୍ ଘାଣ୍ଟି ଦମା। ଦେଖୁନ୍ କେତେ ବହଲ୍ ହେଇଛେ, ଗ୍ରେଭିଟା କେତେ ମୋଟା ପଳେଇ ଆସ୍ବା ଦେଖବେ। ଆଉ ସେଥିରେ ମସଲା ଗୁଣ୍ଡ ଦେଇଦମା, କସ୍ତୁରୀ ମେଥି ଟିକେ ଦେଇଦମା, ଆଉ ତାକେ ଭଲସେ ମିଶେଇଦମା। ଏଟା ମୁଇଁ ଗରମ ମସଲା ଦେଲି। ଏଥିରେ ଅଲଗା କେନ୍ସି ଅଲଗା ମସଲା ନାଇଁ ପଡ଼େ। ଆପଣ ଧନିଆ ପାଉଡର କି ଜିରା ପାଉଡର ପକେଇ ପାରବେ। ଆଉ ସେ ପନିରକେ ଦେଇଦେମା। ଦେଖୁନ୍, ବହୁତ ଇଜି ଏ ଆଉ ବହୁତ ଜଲ୍ଦି ଆପଣମାନେ କରିପାରବେ। କିଏ ଗୋଟେ ଘରକେ ଆଇଲା ବେଲେ ହୋଟେଲ ଢାବା ଷ୍ଟାଇଲର କରିପାରବେ ପନିର। ଏଟାକେ ସାହି ପନିର କହେସନ୍, ବିନା ପିଆଜ ରସୁନରେ ସାହି ପନିର। ଛୁଆମାନେ ବହୁତ ସଉକିରେ ଖାଏସନ୍, ହୋଟେଲ ଏନ୍ତା ହେଇଛେ ବୋଲି। ହୋଟେଲରେ ବି ହେଇ ଗ୍ରେଭି ହେଇ ହେନ୍ତା ଥିସି। ଦେଖୁନ୍, ଫୁଟୁଛେ। ଆପଣଙ୍କୁ ଯେତେ ଝୋଳ କି ପାଣି ଯେତେ ଦରକାର, ହେତ୍କି ପାଣି ଦେବେ। ଯଦି ଶୁଖା ଚାହେଁବେ, ଶୁଖା ରଖିପାରବେ। ଦେଖୁନ୍, ଫୁଟୁଛେ। ବହୁତ ଟେଷ୍ଟ ଲାଗ୍ସି, ଏନ୍ତା ଥରେ କରିକି ଦେଖବେ। ଯେନ୍ ଦିନ ପିଆଜ ରସୁନ୍ ନାଇଁ ଖାଉଥିବେ, ହେଦିନ କରବେ, ଭଲ୍ ଏ। ଦେଖୁନ୍, ମୁଇଁ ପାଣି ଟିକେ ଦେଲି। ପାଣି ଟିକେ ଦେଲା ପରେ ତାକେ ଫୁଟାମା। ଲୁଣ ଯଦି ଲଗାବେ, କମ୍ ଲାଗିଥିବା ବେଲେ ଆଉ ଟିକେ ଲୁଣ ପାଣି ଦେଲା ପରେ ଦେଇକିନା ତାକେ ଢକନି ବନ୍ଦ କରିଦେମା ଆଉ ଫୁଟବା ଲାଗି ଦେମା। ଦେଖୁନ୍, ଫୁଟି ଆଇଲାନ। କେତେ ସୁନ୍ଦର ବଢ଼ିଆ ଗ୍ରେଭି ହେଇଛେ ଦେଖୁନ୍। ଦେଖୁନ୍, ଆଜି କେତେ ବର୍ଷା ହଉଥିଲା ଦୁଇପହରେ। କେତେ ଘଡ଼ଘଡ଼ି ଚଡ଼ଚଡ଼ି ମାରିକିରି କେତେ ଜୋର ବର୍ଷା। ମଝି ମଝିରେ ଏନ୍ତା ବର୍ଷା ଗୋଟେ ଗୋଟେ ହେଇଯାଉଛେ। 2 ବଜେ ଏଟା। ଇଏ ଅଫିସରୁ ଆଇଲା ବେଲେ ଭିଜି ଗଲେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆଉ ମୁଇଁ ଆପଣଙ୍କ ସହ କଥା ହେଇ ନାଇଁ ପାରିଲିନ, ଟାଇମ୍ ନାଇଁ ହେଲା। ଆଜି ଟିକେ ବିଜି ରହବାର୍ ଲାଗି ପଡ଼ଲା, କାମ ଧାମ ଟିକେ ବେଶୀ ରହିଗଲା ଘରେ। ଆଜି ଅଣ୍ଡା ଅଣା ହେଇଥିଲା, ଅଣ୍ଡା ତରକାରୀ କରାହେଇଥିଲା। ଅଣ୍ଡା ତରକାରୀ ଖାଲି ସାଧା ରନ୍ଧା ହେଇଥିଲା। ମୁଇଁ ହେଥିଲାଗି ଆପଣଙ୍କୁ ତ ଆଗରୁ ରେସିପି ଦେଖେଇଛେଁ, ହେଥିଲାଗି ଆଉ ସେୟାର ନାଇଁ କଲିନ। ଆଜି ଛତି, ପୁଆଲ ଛତି ମିଲିଥିଲା, କେନ୍ ଆଡ଼ୁ ଅଣା ହେଇଥିଲା ପୁଆଲ ଛତି। ସେ ପୁଆଲ ଛତି ତରକାରୀ ନାଇଁ ଦେଖେଇ, ଭଜା ଦେଖେଇଛେଁ। ଭଜା ଦେଖବେ ଆପଣ, କେନ୍ତା କରି ଭଜା ଭାଜଲେ ବି ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆପଣମାନେ ବି ଭଜା ଭାଜବେ ଆଉ ଘରେ କରବେ। ପୁଆଲ ଛତି କେନ୍ତା ଭଜା ଭଜା ହେସି ଯେ, ଆକ୍ଚୁଆଲିରେ ବହୁତ ଟେଷ୍ଟ ଲାଗ୍ସି, ଭଜା ହିଁ ଭଲ୍ ଲାଗ୍ସି ପୁଆଲ ଛତି। ମତେ ତ ଭଜା ହିଁ ଭଲ୍ ଲାଗ୍ସି। ଆଉ ମତେ ଭିଡ଼େନ୍ ଛତି ହିଁ ଭଲ୍ ଲାଗ୍ସି, ଛତି ତରକାରୀ କଲେ। ଭିଡ଼େନ୍ ଛତି ତ ନାଇଁ ମିଲବାର୍, ଭିଡ଼େନ୍ ଛତି ମିଲଲେ ଦେଖା। ବଟନ୍ ଛତି ମାନେ କେନ୍ ଟେଷ୍ଟ ଲାଗ୍ସି, ନାକେ ଖାଲି ଖାଏବେ, ଏତେ ଟେଷ୍ଟ ଏତେ ଭଲ୍ ନାଇଁ ଲାଗେ। ଫିର୍ ବି ପୁଆଲ ଛତିର ଟେଷ୍ଟ ଭଲ୍ ଥିଲା। ତରକାରୀ ଯେନ୍ ମାନେ ଖାଉଥିଲେ, ଶୁଖା ଶୁଖା କରାହେଇଥିଲା, ଝୋଳ କଲେ ଭଲ୍ ନାଇଁ ଲାଗେ, ଶୁଖା ଶୁଖା ତରକାରୀ କରାହେଇଥିଲା। ଖାଇଲେ ସେଟା ବି ଆଜି ସମସ୍ତେ। ଛତି କେନ ଆଡ଼େ ମିଲଲା ଯେ, ଏ ବର୍ଷା ହଉଛେ, ବୋଧେ ଫୁଟିଥିବା, କେନ ଆଡ଼ୁ ମିଲିଗଲା କି ଅଣା ହେଇଥିଲା, ଆଜି କରାହେଇଥିଲା। ଆପଣମାନଙ୍କର ସପୋର୍ଟ ଲାଗି ମୁଇଁ ବହୁତ ଆଗକେ ଯିବାର୍ ଲାଗି ଚାହୁଁଛେଁ। ଆପଣମାନେ ମତେ ଏନ୍ତା ସପୋର୍ଟ କରୁଥାଉନ୍, ଆପଣଙ୍କର ସପୋର୍ଟ ମତେ ନିହାତି ଜରୁରୀ ଏ। ଅଧା ଲୋକ୍ ସବସ୍କ୍ରାଇବ୍ କରି ନାଇଁ ଜାନବାର୍, ମୋର୍ ଲିଙ୍କକେ ଯିବେ, ମୋର୍ ଯେନ୍ ଅଛେ କୁନମୁନ ପୁରୋହିତ ଡେଲି ବ୍ଲଗର, ହେନକେ ଯିବେ, ଦେଖବେ ଗୋଟେ ସବସ୍କ୍ରାଇବ୍ ଲାଲ ଚିହ୍ନା ଲେଖା ହେଇଥିବା, ହେଟାକେ ଦବେଇ ଦେବେ। ଆଉ ତାର୍ ସାଇଡ୍ରେ ଦେଖବେ ବେଲ୍ ଚିହ୍ନାଟେ ଥିବା, ବେଲ୍ ଚିହ୍ନାର ତିନିଟା ବଟନ୍ ଥିବା, ସେ ଉପରର ବଟନ୍ ଅଲ୍‌କେ ଚିପି ଦେବେ। ସେଟାକେ ଚିପି ଦେବେ ବେଲେ ଦେଖବେ କି ମୋର୍ ଯେତେ ମୁଇଁ ପଠାବି ଭିଡ଼ିଓ, ଆପଣଙ୍କ ପାଖେ ପହଲା ପହଞ୍ଚିଯିବା, ନୋଟିଫିକେସନ୍ ଆପଣଙ୍କ ପାଖେ ପହଲା ପହଞ୍ଚିଯିବା। ହେତ୍କି କରବେ। ଯେନ୍ ମାନେ ନାଇଁ ଜାନି ପାରବା ସବସ୍କ୍ରାଇବ୍ କରବା, ହେମାନେ ସବସ୍କ୍ରାଇବ୍ କରି ପକାବେ। ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ସବସ୍କ୍ରାଇବ୍ କଲେ ହିଁ ମୋର୍ ଭିଡ଼ିଓ ଆପଣମାନଙ୍କର ପାଖେ ବହୁତ ଜଲ୍ଦି ପହଞ୍ଚବା। ଠିକ୍ ଅଛେ, ଆଜି ବ୍ଲଗ୍ ମୁଇଁ ରଖୁଛେ। ଆପଣମାନେ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଲାଇକ୍ କରବାଟା ଭୁଲବେ ନାଇଁ। ଠିକ୍ ଅଛେ, ବାଏ, ଗୁଡ୍ ନାଇଟ୍।